ଟିକେ ଆସ, ପାଖେ ଟିକେ ଆସ। ତ ଇନର ପାଏନ୍ ଦେଖୁନ୍ ପୁରା। Black salmon guys, black. ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଭୋଲେନାଥ। ତ କାଲି ଜାନୁଆରୀ 26ରେ ପୁରା ଫୁଲ୍ ରାଇଡ୍ ହେବା। ବାଟେ ଘାଟେ ଯେତେ ବି ଛୁଆ ଆସବେ ନିହାତି ଭେଟବେ। ତ ଇଟା ବହୁତ ଫ୍ଲାଗ ଆନିଛେ। ତ ଦେଖବେ, ମୋର୍ ଗାଡ଼ିକେ ବି ମଡିଫାଏ କରିଦେଇଛେ। ଦେଖୁନ୍, ଫୁଲ୍ ମଡିଫାଏ ଗାଇସ୍, ସମ୍ବଲପୁରୀ ଟ୍ରାଭେଲର ଦେଖୁଥିବେ। ଆଉ ଇଣ୍ଡିଆନ୍ ଫ୍ଲାଗ ଲାଗିଛେ, ଦେଖୁଥିବେ, ଇଣ୍ଡିଆନ୍ କଲର୍, ପୁରା ଇଣ୍ଡିଆନ୍ କଲର୍ ବି ଲାଗିଛେ। ତ ଜୟ ମା ସମଲେଇ, ଜୁହାର ଭାଇ। ମୁଇଁ ଅଛେଁ ଏବେ କନ୍ଧମାଳ ପାଖେ। ତ ଗଦଗଦା ମୋର୍ ସଡୁ ଆଉ ମୁଇଁ ଦେଖି ଯାଉଛୁ। ତ ଆପଣମାନେ ବି ଦେଖୁନ୍ କେନ୍ତା ଲାଗ୍ବା ସେ ଗଦଗଦା। ତ ନିହାତି ଭିଡ଼ିଓକେ ସେୟାର କରୁନ୍ ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଯଦି ଗଦଗଦା ଦେଖବାର ଅଛେ। ତ ଏବେ ଗାଏମାନେ ଯାଉଛନ୍, ଦେଖୁଥିବେ ଗାଏମାନେ। ତ ଇଟା ଫ୍ଲାଗ ଲଗାବାର ରିଜନ୍, କାଲି ଯେହେତୁ ଜାନୁଆରୀ 26 ଅଛେ, ତ କାଲି ମୁଇଁ ଯିବାର ଅଛେ ଗୁଟେ ପିକନିକ୍ ସ୍ପଟ୍‌ତେ। ବାଟେ ଘାଟେ ଯିଏ ବି ଦେଖିଲେ ଛୁଆମାନକେ ମୁଇଁ ଫ୍ଲାଗ ଦେବାର ଅଛେ, ସେଥିର୍ଲାଗି ମୁଇଁ ଫ୍ଲାଗ ବି ଆନିଛେ। ତ ଦେଖୁନ୍ ଭିଡ଼ିଓକେ ଲାଷ୍ଟ ତକ୍। ସାରା ଗାଏମାନେ ଯାଉଛନ୍ ଯେ ନି କହନ। ଚଲ, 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 ତମର୍ ଲାଗି ବି। ଭାଇ, ଡେଞ୍ଜର ରାସ୍ତା ପୁରା, ଦେଖୁଥିବେ, ପୁରା ଖତରନାକ ଅଛେ ଗଦଗଦାକେ। ଆର୍ ଇନେ ଲଟି ପୁରା ତ ଯାହାକେ ଯେତେ ଲମ୍ପି ହେଇଛେ। ଆର୍ କଟୁଆଲି। କଟୁଆଲି ବି। ହଁ, ହଁ। ଭାଇ, ଆମେ ଗଦଗଦା ଆସିଛେଁ, ଦେଖୁଥିବେ ପାଏନ୍ ମାନେ କେନ୍ତା। ଭାଇ, ପିକନିକ୍ ସ୍ପଟ୍ ପୁରା ମସ୍ତ ଅଛେ। ତ ମୋର୍ ସଡୁ ଭିଡ଼ିଓ ବନଉଛନ୍, ଏବେ ଆମେ ଦୁଇ ଜଣ ବି। ଗାଇସ୍, ପୁରା ମସ୍ତ ଅଛେ ନା? ତ ଯେ ଅଛେ ତ ଆଜ୍ଞା। ତ ଆପଣମାନେ ବି ଭିଡ଼ିଓ ଦେଖିଥିଲେ ଯାଉନ୍, ଲାଷ୍ଟ ତକ୍ ଯିମି ମୁଇଁ। ତ ମସ୍ତ ଲାଗ୍ବା ଇ ଭିଡ଼ିଓରେ, ତ ହିସାବେ ଦେଖିଥିଲେ ଯାଉନ୍। ଭାଇ, ଗଦଗଦା ତ ପୁରା ଖତରା ଅଛେ, ଗଦଗଦି ଯିବା ଲାଷ୍ଟକେ। ଆମର୍ ସଡୁ ଆଉ ମୁଇଁ ଯାଉଛୁଁ। ଯାହା ବି ହଉ, ଇନକେ ନି ଆସବାର ଥିଲା, ବହୁତ ଇଚ୍ଛାଟେ ଥିଲା ଭାଇ, ସେ ଇଚ୍ଛା ଆମର୍ ସଡୁ ପୂରଣ କରିଦେଇଛନ୍। ଯେହେତୁ ମୁଇଁ ଇନକେ ଆଏସି ଭାଇ, ଆସି ନି ପାରେ, ତ ସଡୁ ବୋଇଲେ ବେଲ ହେଲେ ବି ଯାଉଁ ବୋଇଲେ, ତ ମତେ ସେଥିର୍ଲାଗି ଖୁସ୍ ଲାଗଲା। ତ ଆମେ ଯିମା। ଖତରା ଅଛେ view guys. Oh my God, ଖୁସ୍ ଲାଗଲା ସଡୁ। ବୁଆ, ଯେନ୍ତା ରାସ୍ତା ଯେ ପୁରା ଡେଞ୍ଜର। ଓ ଗାଇସ୍, ମସ୍ତ ଅଛେ ଗାଇସ୍। ଇନକେ ପିକନିକ୍ ସ୍ପଟ୍‌ରେ ନିହାତି ଆସୁନ୍ ବୁଲି। ଖତରା ଜାଗା ମାନେ ଅଛେ ଭିତରେ, ଯେନ୍ଟା ଆପଣ ଦେଖିଲେ ବି କହି ନି ପାରେ। ତ ମୁଇଁ ସେ ଆଡ଼କେ ଯିବାକେ ଚେଷ୍ଟା କରମି। ବାଃ। Black salmon guys, black. ଏନା ବି ସେ ନାଲା। ଗାଇସ୍, ଦେଖୁଥିବେ, ଗଦଗଦାନେ ଏନ୍ତା ଗୁଟେ ବଢ଼ିଆ ନାଲାଟେ ଅଛେ। ଦେଖ, ଦେଖି ଆସ, ପାଖେ ଟିକେ ଆସ। ତ ଇନର ପାଏନ୍ ଦେଖୁନ୍ ପୁରା। ମୁଇଁ ତ ପହଞ୍ଚେଇ ବି ନି ପାରେ ଭାଇ, ଖତରା ଅଛେ ଭାଇ, ଇନ ବହୁତ ଗାଢ଼ା ଅଛେ ଭିତରେ, ପୁରା 10 ଫୁଟ ତକ୍। ଗାଇସ୍, ପିକନିକ୍ ସ୍ପଟ୍ ନିହାତି ଆସୁନ୍, ପୁରା ବଢ଼ିଆ ଜାଗାଟେ। ଚାଲ, ଚାଲ। ତ ଗାଇସ୍, ଦେଖୁନ୍ କେନ୍ତା ଡେଞ୍ଜର ଜାଗା ଖାଲି, ପୁରା ଡେଞ୍ଜର। ଦେଖୁନ୍ ପୁରା। ଉଇ। ତ ଗାଇସ୍, ଆପଣମାନକେ ଯଦି ଭଲ୍ ଲାଗଲା ଭିଡ଼ିଓ, ଏନ୍ତା ସେୟାର କରୁନ୍, ନ୍ୟୁ ନ୍ୟୁ ଭିଡ଼ିଓ ନିହାତି ଆସବା, ଆଉ ସବସ୍କ୍ରାଇବ୍ କରବାଟା କେବେ ନି ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଭୋଲେନାଥ। ତ କାଲି ଜାନୁଆରୀ 26ରେ ପୁରା ଫୁଲ୍ ରାଇଡ୍ ହେବା। ବାଟେ ଘାଟେ ଯେତେ ବି ଛୁଆ ଆସବେ ନିହାତି ଭେଟବେ। ତ ଇଟା ବହୁତ ଫ୍ଲାଗ ଆନିଛେ। ତ ଦେଖବେ, ମୋର୍ ଗାଡ଼ିକେ ବି ମଡିଫାଏ କରିଦେଇଛେ। ଦେଖୁନ୍, ଫୁଲ୍ ମଡିଫାଏ ଗାଇସ୍, ସମ୍ବଲପୁରୀ ଟ୍ରାଭେଲର ଦେଖୁଥିବେ। ଆଉ ଇଣ୍ଡିଆନ୍ ଫ୍ଲାଗ ଲାଗିଛେ, ଦେଖୁଥିବେ, ଇଣ୍ଡିଆନ୍ କଲର୍, ପୁରା ଇଣ୍ଡିଆନ୍ କଲର୍ ବି ଲାଗିଛେ। ତ ନିହାତି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଜାନୁଆରୀ 26 କାଲି ସକାଲୁ ଷ୍ଟାର୍ଟ ହେଇଯିବା।